ନମସ୍କାର, ମୁଇଁ ଆପଣମାନଙ୍କର ବିଜେ, ବିଜେ ମେହେର ୟୁଟ୍ୟୁବ୍ ଚ୍ୟାନେଲ୍‌କେ ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେଁ। ତ ଚାଲୁନ୍, ଇହାଦେ ଦେଖମା ଆମେ ଆଗଲପୁରର ମାର୍କେଟ, ଯେନ୍ଟା କି ଏଭ୍ରି ସଟରଡେରେ ଅଥବା ଶନିବାର ଦିନେ ହିଁ ବସସି। ଦେଖୁନ୍, ଇଆଡ଼େ ଲୋକ୍ ବାକ୍ କେତେ ଆନା ଜାନା କରୁଛନ୍। ଇଆଡ଼କେ ଦେଖୁନ୍, ବରଗଛ ତଲେ ବହୁତ ଛାଇ ହେଇ ଅଛେ, ଗଛ ବି ବହୁତ ଅଛେ। ଦେଖୁନ୍, ଇଟା ଆମର୍ ଭାଇଟେ ଅଛେ, ଯେନ୍ଟା କି ଆମର୍ ବେଗ୍ ଏ, ନିଜେ ନିଜେ ସିଲସୁ ଆମେ। ତ ଇଆଡ଼କେ ଦେଖମା, ଚାଲୁନ୍। ଇଆଡ଼େ ଦେଖୁନ୍, ଡ୍ରେସ୍ ଅଛେ, ଯେନ୍ଟା ନେବ 150 ଟଙ୍କା, ଯୁଡ଼େକେ 150, ଯୁଡ଼େକେ 150, ଶସ୍ତା ଲାଗଲା। ଦେଖୁନ୍, ଲୋକମାନେ ଆନା ଜାନା କରୁଛନ୍। ଏଟା ଏଣ୍ଟ୍ରି ଗେଟ୍ ଏ, ଏଣ୍ଟ୍ରି ଗେଟ୍‌ରେ ଆନା ଜାନା ହେବା। ଦେଖୁନ୍। ଆଗକେ ଟିକେ ଯିମା, ଇଆଡ଼େ ଦେଖୁନ୍, ଟମାଟୋ, ପାତରଘଣ୍ଟା, ବାଇଗଣ, କୋବି, ପତର, ଭଜା, ବରା, ମାଲପୁଆ, ସିଙ୍ଗଡ଼ା ସବୁ ମିଲସି ଦେଖୁନ୍। ଇଟା ଯେନ୍ ଅଛେ ଅମୃତମଳା କେଲା, କେଲା ଦର୍ଜନେକେ 10 ଟଙ୍କା, ଅମୃତମଳା ପୁରା 25 ଟଙ୍କା, ଯେ 20 ଟଙ୍କା ଦେଲେ ବି ଚଲସି। ଏଟା ଦେଖୁନ୍, ଇଆଡ଼େ ଚପଲ, ବହୁତ ଜିନିଷ ଦେଖବାର୍‌କେ ମିଲସି। ଆଗଲପୁର ମାର୍କେଟରେ ଆପଣମାନେ ଯଦି ଆସବାର୍‌କେ ଚାହୁଁଛନ୍, ତ ମର୍ଣ୍ଣିଂ ଶନିବାର ଦିନ ହିଁ।